ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ଜୟ ମା ସମଲେଇ, ଜୟ ଜୁହାର। ସକାଲୁ ସକାଲୁ ଆମର୍ ଘରେ ମତେ କହେଲେ ଯା ମହୁଲ୍ ବେଟି ଯା, ତ ମୁଇଁ ମୁନା ଗୁଟେ ଧରିକରି ବାହାରି ପଡ଼ନି। ଇଟା ଆମର୍ ଘର୍ ଦେଖ, ଇ ରାସ୍ତାରେ ଯିମା ଆମେ ମହୁଲ୍ ବେଟି। ତ ଇଟା ସିଧା ସିଧା ଗଲେ ପୁରା ମହୁଲ୍ ଗଛ୍ ନିକେ ପୁରା ଠୁଡ଼କି ହେବାର୍ ଟେନ। ମହୁଲ୍ ଗୁଟେ ବେଟବାର୍ କଥା, ମହୁଲ୍ ବେଟା ଗୁଟେ ବହୁତ୍ ମଜା ଆଏସି। ତ ଫାଇନାଲି ମୁଇଁ ମହୁଲ୍ ଗଛ୍ ନିକେ ପହଞ୍ଚି ଯାଇନି। ଦେଖ, ଇଟା ଆମର୍ ମହୁଲ୍ ଗଛ୍ ଦେଖ। ତ ଯେତ୍କି ମହୁଲ୍ ପଡ଼ିଛେ ଯେ କାଣା କହୁଛ, ଦେଖିକରି ପୁରା ମତେ ଦିଲ୍ ଖୁସ୍। ବାଃ, ଦେଖ ମହୁଲ୍ ଦେଖ। ଯେନ୍ ଗୁଟେ ଗୁଟେ କୁଚି ଯେନ୍ ବଡ଼୍ ବଡ଼୍ ମୁଡ଼ା କରିଛେ। ତ ତଲ୍କେ ଉପର୍କେ ଦେଖିଦେନି ଆଉ ପୁରା ମହୁଲ୍ ଯେ ମହୁଲ୍, ଓଃ, ଯାହାକେ ଯେତେ। ମହୁଲ୍ ବେଟବାର୍ ଗୁଟେ ଏତ୍କି ମଜା ଆଏ ଯେ ସକାଲୁ ବେଲ୍ ବୁଡ଼ି ଯାଏସି। ତ ଚାଲ, ମହୁଲ୍ ବେଟା ଆରମ୍ଭ କର୍ମା। ତ ଏଟା ବେଟ୍ନି ଗୁଟେ ଅଛେ, ମୁନା ଗୁଟେ ଆନିଛେଁ। ବେଟ୍ନିକେ ଧର୍ସି, ବେଟ୍ନି ଥି ଭର୍ମି ଦେଲା ଗୋ। ତ ବେଟ୍ନି ଉଚାସି। ଏ ପଖନ୍ ଗୁଟେ ଜେଗେଇ ଦେସି ତ, ବେଟବାର୍ ଆରମ୍ଭ କରସି ଗୁଟେ ଗୁଟେ। ତ ଏଇଟା ବେଟି ବେଟି କରି ଗଦାବ ବେଲେ ତ ପୁରା ଫୁଏକ୍ ହେବା। ଗୁଟେ ଗୁଟେ କରି ବେଟବାର୍ଟା ଆଉ କାଣା କରବ ପରେ? ବଡ଼ା ଅସା ଲାଗ୍ସି ହୋ। ହଁ, ଘାଏକେ ପେକ୍ ପୁରିଗଲା। ଗୁଟେ ମୁନା ଭରିଦେନି ନ। ଆଜ୍ ପୁରା ମହୁଲ୍ ବେଟବାର୍ଟା ଦିଲ୍ ଖୁସ୍ ହେ ପୁରା। ଦେଖ, ଗୁଟେ ଟୁପଲି ହେଇଗଲାନ। ତ ମୁନାଥି ଭରିଦେନି, ଯେତ୍କି ବେଟିଥିନି। ଚାଲ, ଏବେ ଘର୍ ଯିମା ନ। ଘର୍କେ ଗଲେ ଫେର୍ ବାସି ଖାଇବାର୍।